ନମସ୍କାର ବନ୍ଧୁଗଣ, ଫେର୍ ଥରେ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ଜବରଦସ୍ତ ବ୍ଲଗ୍ ଭିଡିଓକେ ଆପଣମାନକେ ସମସ୍ତଙ୍କେ। ତ ଆମେ ଦୁଇ ସଡ଼ୁ ଯାଉଛୁଁ ଇଟା ଆମର୍ ରୁପ୍ରାକେ କିଛି ସାମଗ୍ରୀ ଆନବାର୍ ଲାଗି। ଆଜି ଇ ଝୁଟି ଝୁଟା ୱେଲକମ୍ ଆଉ କଲସ୍ଥାପା ହେଇଛେ ଯେ କାଣା ପ୍ରୋଗ୍ରାମ ଥିବା ଭେଲ୍ ବୋଲୁଥିବ। ନାଇଁ, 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 ଆଜି ହଉଛେ ଆମର୍ ଝିଅର ସୁନା ପିନ୍ଧା ଅଛେ। ତ ଇ ସୁନା ପିନ୍ଧା କାର୍ଯ୍ୟକ୍ରମଟା ଆମର୍ ସଡ଼ୁ ଘରେ ଥିସି। ତ ଆମର୍ ସଡ଼ୁ ଘରକେ ଆମେ ସମସ୍ତ ଗେଷ୍ଟ ଆସିଥିସୁଁ ଆଗଲି ନ। ତ ଆମେ ଇଟା ଯେନ୍ ଗଦା ହେଇଛୁଁ ଯେ ଆମେ ୱେଲକମ୍ କରବାର୍ ଲାଗି ବୋଲିକା ସମସ୍ତଙ୍କେ ଜୁଗିକିନା ଅଛୁଁ। ତ ଇଆଡ଼େ ଆମର୍ ସଡ଼ୁ ଚୁଇଲ୍ ଫୁକୁଛନ୍ ଯେନ୍ ବତରେ ଯେ ଇ ଚୁଇଲ୍ ଭାଙ୍ଗି ଯିବାର ବେଲ୍ ନାଇଁ ହୋ। ତ ବର୍ତ୍ତମାନ ପହଞ୍ଚି ଗଲେ ଆମର୍ ଗେଷ୍ଟ। ଆମର୍ ଗେଷ୍ଟ ମାନେ ପହଞ୍ଚିଲାକେ ସମସ୍ତଙ୍କେ ୱେଲକମ୍ କରବାର୍ ଲାଗି ଗୁଟେ ଭିନ୍ନ ପ୍ରକାର ଷ୍ଟାଇଲରେ ଫୁଲ୍ ଝିଟିକିନା ସମସ୍ତଙ୍କେ ୱେଲକମ୍ କରାହଉଛେ। ତ ଆପଣମାନେ ଏଇ ଭିଡିଓ ମାଧ୍ୟମରେ ଦେଖିପାରୁଥିବେ। ଇଆଡ଼େ ବର୍ତ୍ତମାନ ପହଞ୍ଚିଗଲା ଆମର୍ ଜୁଏଁ ପିଲା। ତ ଆମର୍ ଜୁଏଁ ପିଲାକେ ବି ଭଲ୍ କରି ସ୍ୱାଗତ କରାହେଲା। ୱେଲକମ୍ କରି ସାରଲାକେ ସମସ୍ତଙ୍କେ ଗୁଟେ ରୁମରେ ଭର୍ତ୍ତି କରିକିନା ସମସ୍ତଙ୍କେ ବସେଇକିନା ଟିଫିନ୍ ଦେଲୁ ଖାଇବାର୍ ଲାଗି। ତ ସମସ୍ତେ ଟିଫିନ୍ ଖାଇବାର୍ ନ ଲାଗି ପଡ଼ଲେ। ଆଉ କିଛି ସମୟ ଗଲା ପରେ ରକ୍ତି ପୁଟା ଗୁଟେ ଗୁଟେ ଦନା ଦେଇଦେନୁ। ତ ସେ ରକ୍ତି ପୁଟା ବି ଖାଇ ସାରଲେ। ତ ସବୁ ସରଲା, ଆମେ ଖାଇବାର୍ ଲାଗି ବି ଦେଇ ଦୁଆ ଦେଲୁ। ଇ ଖାଇବାର୍ ଦେଇ ସାରଲା ପରେ ତାପରେ ଆମର୍ ଯେନ୍ ସୁନା ପିନ୍ଧା ବିଧିଟା ଥିଲା, ସେ ଜିନିଷ୍କେ ପୂରା କରବାର୍ ଲାଗି ଇ କାର୍ଯ୍ୟକ୍ରମଟା ଆରମ୍ଭ କରାହେଲା। ଇଆଡ଼େ ଆମର୍ ଗୁସାଇଁ ଆଜ୍ଞା ପଢୁଛନ୍ ମନ୍ତ୍ର ଯନ୍ତ୍ର। ସବୁ ପୂଜା ପାଠ ସରେଇକିନା ତାପରେ ଆମର୍ ଝିଅକେ ପିନ୍ଧେଇ ଦେସନ୍, ତାର୍ ଯେନ୍ ପିନ୍ଧାବାର୍ କଥା ହାର ଗୁଟେ ଦେସନ୍ ପିନ୍ଧେଇ। ତାପରେ ଆର୍ କାଣା, ଆମର୍ ଝିଅ ଉଠାକେ ବାହାରିସି, ମୁଡ଼ିଆ ମୁଡ଼ି ମାରସି। ତାପରେ ଆମର୍ ଝିଅ ପିଲା ଧରେଇ ଦେସି ମୋବାଇଲ ଗୁଟେ, ଆର୍ ତାକେ ବି ମୁଡ଼ିଆ ମାରସି, ସେ ଉଠେଇ ଦଉଛେ ଧୀରେ ଧୀରେ। ତ ଭାଇମାନେ, ଇ ଭିଡିଓଟା ଟିକେ ଲମ୍ବା ହଉଛେ, ତ ଆପଣମାନେ କିଛି ବ୍ୟସ୍ତ ନାଇଁ ହେବେ, ଆଗକେ ଆର୍ ଗୁଟେ ଲମ୍ବା ଭିଡିଓ ଛାଡ଼ମି। ଆମର୍ ଜୁଏଁ ପିଲାକେ ବସେଇକିନା ଗୋଡ଼ ଧୁଇବାର ନା ସମସ୍ତ ଲେଡିଜ୍ ଦଲ ଆଗେଇ ଆସଲେ। ତ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ। ଇ ଗୋଡ଼ ଧୁଆନ ଜୁଏଁ ପିଲାକେ କେନ୍ ପଇସା ମାଲା ଦେଇକିନା, କେନ୍ ଟୁଆଲ ଦେଇକିନା, ଇ ଭିଲା ପ୍ରକାରରେ ଗୋଡ଼ ଧୋଉଛନ୍। ତାପରେ ଗୋଡ଼ ଧୁଆ ଧୁଇ ସାରିଲା ପରେ ଲେଡିଜ୍ ଦଲକେ ବି ଖାଇବାକେ ସମସ୍ତେ ଦେଇଦେଲୁ। ତାପରେ ଆମେ ବି ବସି ପଡ଼ଲୁ ଖାଇବାର୍ ଲାଗି। ଆମର୍ ପାଖକେ ତ ମାଂସ ପୁରା ଗୁଟେ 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 ଚଖନି ହେଇଗଲା ରେ ବୁଆ, ଲାହା ଥିପି ପଡୁଛେ। ଆମେ ଖାଇ ଖୁଆ ସାରଲୁ, ଆରୁ ଆମେ ଖାଇ ଖୁଆ ସାରଲୁ, ଆରୁ ଆମର୍ ବନ୍ଧୁ ବାନ୍ଧବକେ ଟିକେ ଯେନ୍ ଟିକେ ହଳଦୀ ଟିକେ ଆଉ କି ରଙ୍ଗ ଟିକେ ମଖେ ମୁଖା ଦେଲୁ, ଆରୁ ଇଟା ବିଦାୟ ଦେବାର୍ ଲାଗି ଆମେ ପଲେଇ ଆଇଲୁ ରାସ୍ତା ଉପରକେ। ଇଆଡ଼େ ଆମର୍ ଷ୍ଟାଫ ବାଲେ ଜୁଗିଛନ୍ ସମସ୍ତଙ୍କେ ବିଦାୟ ଦେବାର୍ ଲାଗି। ଇଆଡ଼େ ଆମର୍ ଝିଅ ପିଲା ସମସ୍ତଙ୍କେ ମୁଣ୍ଡିଆ ମାରୁଛେ ଯେ ହାଲିଆ ଟାଇଟ୍ ହେଇଗଲା ରେ ବୁଆ। ତ ବନ୍ଧୁଗଣ, ଆଜିର ଭିଡିଓ ଏତ୍କି, ଫେର୍ ଦେଖାବା ନେକ୍ସଟ ଭିଡିଓରେ। ନମସ୍କାର, ଜୟ ଜଗନ୍ନାଥ। ଆଗକେ ଆର୍ ଗୁଟେ ଲମ୍ବା ଭିଡିଓ ଛାଡ଼ମି। ତ ସେନ And I just stood, afraid of fate. If I don't take that step today, you'll vanish with the train, and I'll never see.